ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ବିରି ଚାଉଳ ଟିକେ ବତୁରେଇଛେଁ। ବେଶୀ ବିରି ନାଇଁ ଦେଇ, ଚାଉଳ କିନେରେ ମୁଠେ ବାଗିର୍ ବିରି ଦେଇ ଦେଇଛେଁ। ବେଶୀ ବିରି ନାଇଁ ଦେଇ। ଆଉ ଦେଖୁନ୍, ଇଟା ମୂଳା କୁରିକି ରଖିଛେଁ, ଆଉ ନଡ଼ିଆ ଟିକେ ବି ରଖିଛେଁ। ମୂଳା କୁରିଛେଁ, ନଡ଼ିଆ ନୁହେଁ କୁରେ। ନଡ଼ିଆ କୁରିକି ହେବା ତ କୁରିଦେମି, ନହେଲେ ଟିକେ ଗ୍ରାଇଣ୍ଡିଙ୍ଗ କରିଦେଲେ ହେବା। ଆଗ ଚେଷ୍ଟା କରୁଛେଁ ଏଇନା ଟିକେ କୁରିବାର୍ ଲାଗି ବେଲେ, ତାପରେ ନାଇଁ ହେଲା, ଏଇଟା ଟିକେ ଟାଇମ୍ ଲାଗ୍ବା ବାଗି ଲାଗ୍ଲା ଯେନ୍ତା, ଫେର୍ ଇଟା କାଟି କୁଟାକି ଦେଇ ଦେଇଛେଁ। ଦେଖୁନ୍, କାଟିକି ଚାଉଳ ସାଙ୍ଗେ ଦେଇ ଦେଇଛେଁ, ଆଉ ବାଟି ଦେଇଛେଁ ସବୁକେ। ଗ୍ରାଇଣ୍ଡିଙ୍ଗ କରୁଛେଁ, ଗ୍ରାଇଣ୍ଡିଙ୍ଗ କବାଟା ନାଇଁ ଦେଖେଇନ ଆଉ। ଆଉ ଦେଖୁନ୍, ଏଇଟା ତାପରେ କାଟିଛେଁ ମିର୍ସିଆଁ ପତର୍। ଧନିଆ ପତର୍ ଅଛେ, କିନ୍ତୁ ନାଇଁ ଦେଇ। ଏଇଟା ମିର୍ସିଆଁ ପତର୍ଟା ବହୁତ ବଢ଼ିଆ ଲାଗ୍ସି। ଧନିଆ ପତର୍ ଦେଇଥିଲେ ବି ହେଇଥିତା। ଆଉ କଞ୍ଚା ମିର୍ଚା ନାଇଁ ଦେଇ, ଶୁଖା ମିର୍ଚା ଏକଦମ୍ ପାଲିସ୍ କରି କାଟି ଦେଇଛେଁ। ଆଉ ଲୁଣ ଟିକେ ଦେଇଛେଁ, ଆଉ ଜୁଆଣି ଟିକେ ଦେଇଛେଁ, ଅଧିକା କିଛି ନାଇଁ ଦେଇ। ଏଇଟା ଲୁଣ ଦେଇଛେଁ, ଆଉ ଜିରା ଟିକେ ବି ଦେଇଛେଁ। ଜିରା, ଜୁଆଣି ହେଟା ଦେଇଥିଲି, ଆଉ ଏଇଟା ଜିରା ଟିକେ ଦଉଛେଁ। ହେତ୍କି ନ ଦେଇଛେଁ। ଆଉ ଏଇଟା ସବୁକେ ସାନି ଦେମା। ଦେଖୁନ୍, ଆଉ ବେଶୀ ବଲ୍ ସାନବାର୍ ନାଇଁନ, କାଏଁ ବେଲେ ମୂଳାରୁ ଫେର୍ ପାଣି ବାହାରବା। ହେଲେ ଟିକେ ଏଇଟା ଟିକେ ମୁଟା ମୁଟା କଲେ ଚକୁଳିଟା ଭଲ୍ ଲାଗ୍ସି। ହେଥିଲାଗି ଆଉ ମୁଟା କରି ବି ଚାଉଳଟା ବାଟିଛେଁ, ପାଣିଆ ନାଇଁ କରି। ଆଉ ମୂଳାରୁ ଯେନ୍ତା ହେଲେ ଟିକେ ପାଣି ବାହାରସି, ହେଥିଲାଗି ବୋଲିକିନା ଏନ୍ତା କରିଛେଁ। ଦେଖୁନ୍, ଏଇଟା ତାୱା ବସେଇଦେଲି, ଗରମ ହେଲାକେ ଦଉଛେଁ। ଟିକେ ମୁଟା ମୁଟା କଲେ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ଆହୁରି ଅନକେ ଦେମି, ଆଉ ଟିକେ ସମାନ କରିଦେମି। ଆପଣମାନେ ଏନ୍ତା କରସନ୍ କି ନାଇଁ ଯେ କମେଣ୍ଟ କରବେ, କିନ୍ତୁ ବହୁତ ବଢ଼ିଆ ଲାଗ୍ସି। ନାଇଁ କରି କେବେ ହେଲେ, ଶୀତ ଦିନେ ତ ମୂଳା ବେଶୀ ବାହାରସି ବେଲେ କରିକିରି ଖାଇ ଦେଖବେ କେନ୍ତା ଲାଗ୍ସି। ଉପରେ ଏଇଟା ତେଲ ଦେଇ ଦଉଛେଁ। ଉପରେ ତେଲ ଦେଲେ ଉଲ୍ଟେଇ ଦେଲେ ଆର ଆଡ଼େ ପୁରା ସବୁଆଡ଼େ ସମାନ ହେଇକି ରହେବା। ତେଲଟା ହେନ୍ତେ ଥିବା ନ, ଆର ଆଡ଼େ ଉଲ୍ଟାଲେ ସମାନ ହେଇଯିବା, କିଛି ଅସୁବିଧା ନାଇଁ ହୁଏ। ଢାପିଦେଲି, ଟିକେ ସିଝଲା ଟାଇମ୍ ଯେତ୍କି ଲାଗ୍ବା, 5 ମିନିଟ୍ ବି ନାଇଁ ଲାଗିଥିବା, 2-3 ମିନିଟ୍ରେ ତ ସିଝିଯିବା ହେଟା। ସିଝିଗଲା କି ଏଟାକେ ଉଲ୍ଟେଇ ଦେମି। ଏଟା ଉଲ୍ଟେଇ ଦଉଛେଁ, ତଲେ ଟିକେ ଲଟକି ଯାଇଥିଲା। କେତେ ବଢ଼ିଆ ଭାଜି ହେଇଛେ ଦେଖୁନ୍। ସେ ଲଗେଇଦେଲେ କି ସିମ୍ କରିଦେଇଥିଲି ଭାଜି ହେବା ବୋଲିକିରି। ସିଝବା ବି ଭାଜି ହେବା ବି ଦୁଇ ଆଡ଼ୁ। ଦେଖୁନ୍, ଏଟା ଇ ସାଇଡ଼୍ଟା ବି ଭାଜି ହେଇଛି ବଢ଼ିଆ କରି। ହେଇଗଲା ମୂଳା ଚକୁଳି। ଇଟା ଯାହିଁଥି ଖାଇଲେ ବି, ଯାହାକେ ଯେନ୍ ଚଟଣି ଭଲ୍ ଲାଗ୍ସି, ସେଥି ଖାଇଲେ ବି ଭଲ୍ ଲାଗ୍ସି। ତରକାରୀ ସାଙ୍ଗେ ହେତେ ଭଲ୍ ନାଇଁ ଲାଗେ। ଇଟା ମୁଇଁ ମିଠା ଚଟଣି ରଖିଛେଁ, ଆଗରୁ କରିକି ରଖିଥିଲି ଇଟା, ଆଜି ନାଇଁ କରିନୁ। ମିଠା ଚଟଣି ସାଙ୍ଗେ ଇଟା ଆମେ ଖାଇଲୁ। ଆଉ ଯେନ୍ ମାନେ ପାତନା ଚଟଣି କି ଅଲଗା କାଇଁଥି ଖାଇଲେ ବି ବହୁତ ବଢ଼ିଆ ଲାଗ୍ବା। କରିକି ଖାଇ ଦେଖବେ। ଠିକ୍ ଅଛେ, ରଖୁଛେଁ।